ଇ ବୁଆ, ଦେଖ ତ ବୁଦ୍ଧି ଯେ, ହେଁ? ଇ ମୁନୁଷଟା ନାଇଁ ଥିଲା ଲେଖେନ୍ ଦେଖ ତ ଇ ଫଟା ଚିରାଟା ପିନ୍ଧୁଛେ ଯେ। କାଁ ବୋଲବେ ଲୋକ୍ ଦେଖଲେ? ଇ ଓମକାର ଯେ ଦେଖ ତ କେନ୍ତା ହିନମନିଆ ଲେଖେନ୍ ଅଛେ ବୋଲବେ ଆର୍ କହେବେ ଯେ। ମୋର୍ ବାପାର୍ ନାଁ ଖରାପ ହେବା ରେ ବୁଆ ଇମାନକର୍ ଲାଗି। କଥା କୁଥି ଦେଇଦେମି ରହ ନ। ମିଲି, ଏ ମିଲି, କାହିଁ ଯାଏସି ରେ ବୁଆ ଇ ମାଇଝିଟା ଯେ ଦେଖା ସାକ୍ଷାତ ନାଇଁ। ଦେଖ ତ, ଦେଖ ତ, ସେ ଘରେ କିଏ ମିର୍କିଟିଆ କି ସେ ଛିତକିଆ ହେଲା ଲେଖେନ୍ ତ ସବୁ କପଡ଼ା ଲେତା କାଞ୍ଚି ଦେଇଛେ ଆର୍ କେନ୍ ଆଡ଼େ ଉଡ଼ି ଦେଇଛେ ଇ। ମିଲି, ମରି ଯିବ ରେ ବୁଆ ଇ। କାଁ ହେଲା ଗୋ, କିଲୋଥିସ? ହେଁ? ଆରେ କାହିଁ ଯାଇ ମରିଥିସୁ ତୁଇ? ହେ ବାଏର୍ ଆଡ଼େ ଟିକେ ଯାଇଥିଲି। କାହିଁ ଯାଇଥିଲୁ ବାଏର୍ ଆଡ଼େ? କାହିଁ ଯାଇଥିଲି? ହେ ତୁମର ଯେନ୍ ସୁନା ଲଟକିଲା ସାର୍ଟ ମାନେ ଯେନ୍, ହେଟା କାଚି କୁଚା କରି ଶୁଖେଇ ଯାଇଥିଲି, ବୁଝଲ? ମୋର୍ କେନ୍ ସାର୍ଟେ ସୁନା ଲଟକିଥିଲା ଯେ କହୁଛୁ ମତେ? କାଣା କହେମି ତୁମର ସାର୍ଟର କଥା? ଦିନ ବେଲେ ଦେଖଲେ ଖରା ଦିଶୁଛେ ଆର୍ ରାତି ଦେଖଲେ ତରା ଦିଶୁଛେ, ବୁଝଲ? ହେଟା ସୁନା ରୂପା ନୁହେଁ, କେତ କାଣା? ଆରେ ଯେ ଟିକେ ଟିପି ଟୁପା ଦେଇଥିତୁ ବୋଇଲେ ନାଇଁ ହେଇଥିତା? ଟିପି ଟୁପା ଦେମି। କାଁ ହେଲେ ଏନ୍ତା କଣା କରିଛ ସେ ସାର୍ଟ କି ଯେ କିଏ ଜାନିଛେ, ଆର୍ ହିନମନିଆ ଲେଖେନ୍ ପିନ୍ଧୁଛ ଯେ, ଗୁଟେ ନାଇଁ ଥିଲା ଲେଖେନ୍। ହବୋ, ଇ ଚାଷ୍ କାମଟା ନାଇଁ କେଁ, ହେ ଛାଁ ତଲେ କରସନ୍ କେଁ? ଆରେ ଖରା ଥି କେତେ ଖଟା ହଉଛେ, ହେଟା ନାଇଁ କେଁ ପଡ଼କି ପୁଡ଼କା ନାଇଁ ଯାଏ ଖରା ଥି ପାଇ ପାଇ ସାର୍ଟଟା? ଖୋ, ଖୋ, ଏନ୍ଥାଇ ପଡ଼କି ଯାଉଛେ ହେଟା, ତୁମେ କେନ୍ତା ନାଇଁ ପଡ଼କିବାର୍ ଯେ ବୋଲୁଛେଁ ମୁଇଁ। ମୁଇଁ କାଏଁ ଯେ ପଡ଼କିତି ବୋ? ମୁଇଁ ତ ଠିକ୍ ଟାଇମ୍ ଥି ପିଇ ଦେସି। ବୁଆ, କାଣା ପିଉଛ ତୁମେ? ପାଏନ୍ ବୋ, ଯେନ୍ ପାଏନ୍ ବୋତଲଟା ଯେନ୍ ଦେଇଥିସୁ, ହେ ପାଏନ୍ ପିସି ବୋଇଲି। ଓ ହେନ୍ତା। ତୁମର ମାଇଝି ମାନକର୍ ନାଇଁ କେଁ ଗୁଟେ ଚିନ୍ତା ଅଲଗା ବୋ, ବୁଝଲ କି ନି? ତୁମେ କାଁ କାଣାଟା ନାଇଁ କାଁ କାଣା ଭାବି ଦେସ ପୁରା। ନାଇଁଲେ ତୁମେ ସତୀ ପାର୍ବତୀଟା କି ନି? ଆଉ କାଣା ସେ? ହରେ ସକାଲୁ ଉଠଲି କି ନାଇଁ ଉଠଲି, ଖେତ୍କେ ଯାଇଛେଁ। ହେଁ, ସିଆଡ଼ୁ କାଠି ପାଏନ୍ କରି କରି ଆଇଲି ନ, ଇହାଚିନି ଚାହା ପାଏନ୍ ଟିକେ ପିଇମି, ଫେରି ଯିମି ଖେତ୍କେ। ମତେ କେତେ ପୀଡ଼ା ହଉଛେ ତୁଇ ଜାନୁଛୁ? ତୁଇ ତ ଖାଲି ଖାଡ଼ା ହେଇଛୁ। ହଁ, ମୁଇଁ ଖାଲି ଖାଡ଼ା ହେଇଛେଁ। ଆର୍ ତୁମେ କାଣା ଖାଉଛ, ପୁଆଲ୍ କି କାଣା ଧାନ୍? କାଣା ଖାଉଛ କହ? ମୁଇଁ ରାନ୍ଧୁଛେଁ ବୋଲିକରି ତ ଖାଉଛ ତୁମେ। ଓହୋ, ବେଲେ ଇ ରନ୍ଧା ବଢ଼ାଟା ବି ଆମେ ମରଦ୍ ମାନେ କରତୁଁ, ଆଉ ତୁମେ ମାଇଝି ମାନେ ଖାଲି ବସିଥିତ, ଆଉ ଟିଭି ଦେଖୁଥିତ, ଆଉ ନାଇଁ କେଁ ଆମର୍ ଲୋକ୍ ମାନକର୍ ସାଙ୍ଗେ ଖାଲି ଝଗଡ଼ା ଲାଗୁଥିତ ନି? ଓହୋ, ତୁମର୍ କାମ୍ ଧାମ୍ ଯେନ୍ କରିଛ, ସବୁକେ ମତେ ଲିଷ୍ଟ ବନେଇ କରି କହୁଛ ବଲ, ନାଇଁ? ଆର୍ ମୋର୍ ଲିଷ୍ଟଟା ବତାମି, ଶୁନବ। ସକାଲୁ ଉଠଲି, ଉଠି ଉଠା କରି ଛେରା ଦେଲି, ଛେରା ଛୁରି ଦେଇ ଦୁଆ ଯେନ୍ ସାରଲି, ଲିତା କଟା ଯେନ୍ ହେଇଥିଲା ଖୁରିଗିନା ସବୁ ମାଜଲି, ବୁଝଲ? ତାପରେ ହେ କୁଆଁ ସାଲେ ଦେଖ, ତୁମର ଆଁଖଟା ଫୁଟୁଛେ କି ନାଇଁ ଯେ, ସବୁ କପଡ଼ା ଲତା କାଚିଛେଁ, ହେଁ? ହେ କୁକୁରା ମାନକୁ ଫେର୍ ଚରା ଦେଇଛେଁ, ଅନ୍ଧନ୍ ଫେର୍ ବସେଇଛେଁ, ହେଟା କରି କୁରା ସାରଲେ, ତାପରେ ଭାତ୍ ଭୁତୁନ୍ ଯେନ୍ ହେବା, ହେଟା ସବୁ ତୁମେ ଗିଲବ, ବୁଝଲ? କାହାରଟା କେତେ ହେଲା ଯେ ଚିନି କହ? ହେଲା, ବୁଝଲି। ହେଲା, ତୁଇ କାଁ କାଣା କହେଲୁ ଯେ ମୁଇଁ ସବୁ ବୁଝଲି। ନାରୀ ମାନେ ନାଇଁ କେଁ ତୁମେ ସବୁଥି ଆଘେ, ଇଥି ବି ତୁଇ ଆଘେ ହେଲୁ, ପିଟି ହେଲି ପରେ ଆର୍ କେଭେ ନାଇଁ କେଁ କହେଲେ କହେଲା ବଲବୁ, ବୁଝଲୁ? କାଣା ନା ହେଲେ ତୁମେ କେତେ ଉଘାତୁଲା କରୁଛ, ହେଁ? ତୁମର କାମ୍ ତ ତୁମେ କଲ, ମୋର୍ କାମ୍ ମୁଇଁ କଲି। ହଁ, ବେଶୀ ଗୁଟେ ନା ହେ ତ। ଏଟା କାଣା ପାଇଲ ଇଟା? ଦେ ଫିକି ଦେ ଇନ୍ତେ। କାଣା ପାଇଲ ବଲସି ହରେ? ଶାଗ୍ ଆନିଛେଁ ବୁଝଲୁ, ଭଦଭଦଲିଆ ଶାଗ୍। ବୁଆ, ତମକୁ କିଛି ନାଇଁ ମିଲଲା? ଶାଗ୍ କେ ବାନୁଛେ? ତୁମର ଘରେ ଘର ଯେ ଅଛେଁ ଯେ ବଡ଼ କର୍ ରେ, କହ, ନାଇଁ କହେନ। ହଁ, କହ, କହ, କହ। ଆଗକେ କହ, କାଁ ହେଲା ଅଟକି ଗଲ? କହି ପକ, କହ। କାଣା କହ? ନାହେଲେ ହରେ ଭଦଭଦଲିଆ ଶାଗ୍ ଆନିଛେଁ। ଆର୍ ନାଇଁ କେଁ ହେନ୍ତା କହେବୁ ତୁଇ? ଭଦଭଦଲିଆ ଶାଗ୍ ଆନିଛ? ଆର୍ କାଏଁ ଶାଗ୍ ବୋଇଲି ସିନା? ଓହୋ, ମୁଇଁ କାଁ ହେ କର୍ଲା କୁର୍ଲି ଶାଗ୍ ସୁଗେ ଆନିଛ କାଏଁ ବୋଲୁଥିଲି। ଆରେ କାଣି, ହେ ତୋର ଆଖି ନାଇଁ ଦିଶବାର୍, ହେଟା କର୍ଲା ଗଛ୍ ଜଗା ହେଇଛେ ଯେ, ଆର୍ ଫିରି କର୍ଲା ଆନିକରି ଆଇମି ମୁଇଁ? ହଁ, ହେଲାନ, ଚାଲ, ଚାଲ। ଯେ ଶୁନ୍। କାଣା? ଇଟା ଧର୍, ଭଲସେ ନେ କାଏଁ ଇଟା ମାନେ ଭପେଇ ଦେବୁ। ପାତଲ୍ ଘଣ୍ଟା ଯୁଡ଼େ, ବାଇଗନ୍ ଗୁଟେ, ଆର୍ ବରି ଟିକେ ଦେବୁ, ଆର୍ ଭଲସେ ଭାଜବୁ, ବୁଝଲୁ? ଶୁନ୍, ହେ ଶାଗ୍ ସାଙ୍ଗେ କିନି ବାସି ପଖାଲ୍ ଭାତ୍ ଯୁଡ଼େ କୁଟମି, ଆର୍ ଡାଇରେକ୍ଟ ଖେତ୍କେ ଛୁଟମି। ଚାଲ, ଚାଲ। ଚାଲ୍। ଏ ମା! ମିଲି ମା! ତାଲା ପଡ଼ିଛେ କାଁ ଜାଗାଟା? କାହିଁ ଗଲେ ମାନେ ଦୁଇ ପଟ ଯେ। ହେଲା ବି ବାବୁଟା ନାଇଁ, ଆମର୍ ବହୁତ ଖଟାନ୍ଟେ ଖଟୁଛନ୍। 2-4 ଏକର ଜମିନ୍ ଅଛେ, ହେତି ତ ତାକର୍ ଚଲୁଛେ ଯେନ୍ତା ହେଲେ ବି। ଆର୍ ମୁଇଁ ବି ସେ କଲେଜର ନୌକରିଟା, ଇ ପିଅନ ନୌକରି ଯାହା ଛୋଟ୍ ମୋଟ୍ ହେଲେ ବି କାଁ ହେଲା, ଛାଡ଼ି ଆର୍ ହେବା କେଁ? ହେଁ? ଶଲା କଲେଜ ଛୁଆମାନେ ପଲାଲେ ଛୁଟି, ଇ ଦଶରା ମାସେ, ମତେ ଛୁଟି ନାଇଁ ମିଲଲା। ଇ ମଗଶିରେ ଯାଇକରି ଛୁଟି ମିଲଲା ଯେ ଆଇଛେଁ ମୁଇଁ ଇଟା। ଏ ବାବା। ବାପା? ହଁ ମା। ଇଟା ବଡ଼ା କଷ୍ଟେ ଛୁଟି ମିଲଲା ମତେ। ସବୁ କଲେଜ ପିଲା ପଲେଇଥିଲେ କି? ଜୁହାର କରୁଛେଁ। ହେଁ? ମାନେ, ନମସ୍କାର ବାପା। ମତି ବାବୁ, ଭଲେ ଥା, ଭଲେ ଥା। ଆଉ? ବାବୁ, ଭଲ ଅଛ ତ? ହଁ। ମତେ ଟିକେ ତୁମେ ଫୋନ୍ ନାଇଁ କରତ ବାପା। ଫୋନ୍ କରବାର୍ ଲାଗି ସମିଆ ନାଇଁ ମିଲଲା ଆରୁ। ଯେନ୍ତା ଛୁଟି ସାଙ୍କସନ୍ ହେଇଗଲା ନାଇଁ, ପଲାସି ନ ବୋଲି। 2-2 ମାସ, 3-3 ମାସ ନାଇଁ ଆସି ପରେ ମୁଇଁ। ଇ କଲେଜ ପିଲାମାନେ ପଲାଲେ ସବୁ ଦୋସରା ଥି। ହେଁ? ବୋଲେ ଇଟା ନ ମତେ ମଗଶିର ମାସେ ଯାଇ ଛୁଟି ମିଲଲା। ଯେ ତୁମର ଜୁଏଁ ଫୋନ୍ କଲେ କେନ୍ ଉଠାସନ୍ ଯେ, ସବୁବେଲେ ତ ବିଜି। ହଁ ରେ ମା, କାମ କମାନି ଦେଖ ଉତ୍ତାର ନାଇଁ। କେତେବେଲେ ହେଲେ ଫୋନଟା ଉଠାବେ କହ ତ? ଲାଗିଛନ୍ କାମ ବୁତା ଦିପରେ ସବୁବେଲେ ନା ବାବୁ। କାମଟା ବହୁତ ପୀଡ଼ା ହଉଛେ ବାପା। ମାନେ ଏକଲା ମନୁଷ ନାଇଁ କେଁ, ମୁଇଁ ଇଆଡ଼େ ହେଇ ନାଇଁ ପାରବାର୍ କି ସିଆଡ଼େ ବି ହେଇ ନାଇଁ ପାରବାର୍। ଗୁଟେ କଥା ବାପା, ଇ ଯେନ୍ ଧାନ୍ ଚାଷ୍ କେ ଆମେ ଛାଡ଼ି କରି, ଆମେ ଯଦି ପନିପରିବା ଯଦି କରତାଁ କି ନି, ଧାନ୍ ଥି କିଛି ଲାଭ୍ ନାଇଁ ନ ବାପା, ଖାଲି ଖଟନି ଖଟବ। ଠିକ୍ କହୁଛ ବାବୁ, ବିକା ଭୁଞ୍ଜା ଥି ଅସୁବିଧା ହଉଥିବା। ବହୁତ। ହଁ। ବେଲେ ଗୁଟେ କାମ କର୍ମା, ଇଥର ପନିପରିବା କର୍ମା ଯେ ନାଇଁ କେଁ, ଦେଖୁଛ, ସବୁବେଲେ ତ ପୁରା ରେଟ୍ ପୁରା କାହିଁ କେତେନି ଦୂର ପଲେଇ ଯାଉଛେ। ବୁଝିଲ କେଁ ବାବୁ? ତମକୁ ଯେନ୍ତା ସୁବିଧା ହଉଛେ ତୁମେ ହେନ୍ତା କର। କାଁ କରି ଦେଖ, ମୁଇଁ ରହଲି ବାହାରେ, ଆର୍ 2-3 ବରଷ ଲାଗ୍ବା ରିଟାୟାର୍ଡ ହେବାର୍ ଲାଗି। ରିଟାୟାର୍ଡ ହେଲେ ଆସ୍ଲେ ମୁଇଁ ଯେନ୍ତା ଆଉ ତମକୁ ହାତ୍ ଦୁଇ ବଟା ନାଇଁ କର୍ମି କେଁ? ସାହାଯ୍ୟ କର୍ମି। ବାପା, ତୁମର ଜୁଏଁ ଥିଲେ ତୁମେ ଚିନ୍ତା ନାଇଁ କରବ। ତୁମର ଜୁଏଁ କିନି ସବୁ କାମ ପୁରା କରୁଛନ୍, ବୁଝିଲ? ଘରର କାମ କରୁଛନ୍, ବାହାରର କାମ, ଖେତ୍ ଖଲାର କାମ, ସବୁ କାମ କରୁଛନ୍, ବୁଝିଲ? ମୁଇଁ କହି କାଏଁ ଯେ ଦେସି ଇମାନଙ୍କର ଭୁରକୁଟି ଲାଗି, ହେଲେ ବହୁତ କାମ କରୁଛନ୍, ବୁଝିଲ? ଇମାନଙ୍କର ଖଟନି ଦେଖିକରି ମତେ ବି ଗୁଲଗୁଲା ଲାଗି ଯାଏସି ଘାଏ ଘାଏ। ହଁ? ଏଟା କାଣା ଧରିଛୁ ଏଟା? କାହିଁ ଯାଇଥିଲ ତୁମେ ଏଟା? ଇଟା ହସ୍ପିଟାଲ ଟିକେ ଯାଇଥିଲୁଁ ଗୋ, ବେଲେ ଏଟା ସେ କାଗଜ ପତର ଏ, ପ୍ରେସକ୍ରିପସନ ମାନେ ଇଟା ମାନେ ଆଏ। ଇ ବୁଆ, ହସ୍ପିଟାଲ ଯାଇଥିଲ? କାହିଁ କାଣା ହେଲା ଫେର୍ ମା? ଦେହ ପା ଅସୁଖ ହେଲା କାହାର? ନାଇଁ ବାପା, କିଛି ନାଇଁ ହୋଇ, ଟିକେ କାଲି ତାର ଚେକଅପ୍ କରି ଟିକେ ଯାଇଥିଲୁଁ। ଓହୋ, ଚେକଅପ୍ କରି ଯାଇଥିଲ? ହଁ, ହଁ। କେନ୍ତା କାଣା ଗୁଟେ କେନ୍ତା ଲାଗୁ, କେନ୍ତା ହେଲା କେଁ? ନାଇଁ ବାପା, କିଛି ନାଇଁ ହୋଇ। ଶୁନ ତ ବାପା, ହଁ। ତୁମେ ହେତେ ଦୂରୁ ଆଇଛ, ଆରେ ଘରକେ ନେ ବାପା, ଘରକୁ ଖାନା ପିନା ଦେ, ପାଏନ୍ ପୁନା ଦେ। ହଁ ଗୋ, ଯାଉଛେଁ, ଦିଅ ବାପା, ଦିଅ ମତେ ଦିଅ। ଇ ବେଗ୍ ବୁଡ଼ା ନେ, ଆର୍ ରଖା ରଖି କର, ହେତି ଆଇଛେଁ। ହଁ। ପ୍ୟାଣ୍ଟ ସାର୍ଟ ଆନିଛେଁ, ତୋର୍ ଲାଗି କପଡ଼ା ବି ଆନିଛେଁ। ହଁ। ଇଏ ବାବୁ, ବୁଝିଲ କି ନି? ହଁ ବା। ଦେଖ, ମୁଇଁ ଖୁବ୍ ଦିନ ଆସିଲି ଇଟା, ମାସ୍ ମାସ୍ ନାଇଁ ଆସି। ବୋଇଲେ ମୁଇଁ ବି ଖେତ୍ ଖଲାରୁ ଟିକେ ବୁଲି ଆସି, ଇଟା ଚାହା ପାନି ପିଇନି ନ। ଯେ ଶୁନ ବାପା, ହଁ। ତୁମେ ଆର୍ କାଣା ତୁମେ ଖେତ୍ ଖଲା ଯିବ? ମୁଇଁ ଯାଉଛେଁ ନା କାଁ, ସେ ଫେରି ପାଏନ୍ ଧରାଲେ ଯେ ବାପା, ବୁଝିଲ, ପୁରା ମାଡ଼ ଧଡ଼ ଲାଗି ଯାଉଛନ୍ ପାଏନ୍ ଟିକର୍ ଲାଗି। ଶୁନ, ତୁମେ ହେତ୍କି ଦୂରୁ ଅଥା ରିତା ହେଇକରି ଆଇଛ ବାପା, ତୁମେ ଯ ଟିକେ ରେଷ୍ଟ ନିଅ, ହେଲା? ତୁମେ ଯ ଘରକେ, ତୁମେ ଘରକେ ଯ ତ ବାପା। ହଁ, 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 ମୁଇଁ ଅଛେଁ, ତୁମେ ଚିନ୍ତା ନା କର। ହଁ, ଠିକ୍ ଅଛେ ସେ। ସିଂହା, କାକେର୍, ଜହ୍ନି ସବୁ ଫଲିଛେ ରେ ବୁଆ। ହେଁ? ଅଛି କି ମା? ଇଟା କାଏଁ ଶାଗ୍ ଜଗେଇଛ ଗୋ ମା? ଇଟା? କୋଶଳା ଶାଗ୍? ହଁ। ହଁ, ଯାହା ହଉ, ତୁଇ ବାରିଆଡ଼େ ତୁଇ ମନ୍ଦା କରି ଜାନଲୁ ନ ବଲ୍ ଇଟା, ନାଇଁ କେଁ? ହଁ ଗୋ ବାପା, କାଁ କରବ? ମେଲା ଟାଇମ୍ ପଡଲେ ଟିକେ କରି ଦଉଛେଁ ଆଉ। କରବାର୍ କଥା ରେ ମା, ହେଁ? ସମିଆ ଦେଖିକରି ନାଇଁ, ଯଦି ମେଲା ଟାଇମ୍ ମିଲଲା, ଦୁଇ ମନ୍ଦା ଇଟା କାଣା ଶାଗ୍ ସୁଗା, ଏ କାକେର୍ କୁକୁରା କାଣା, ଇ ଯେନ୍ ଅଛେ ଆମର୍ ଡୁଡ଼କା ହେଲା, ଜଗା ଜୁଗି କରବାର୍ କଥା, ହଁ। ହେଁ? ହେଲେ ମୁଇଁ ଯାଉଛେଁ, ବାବୁ ଗଲେନ କେତେବେଲେ, ମୁଇଁ ଟିକେ ଦେଖା କରି କରି ଆସି ସାଡୁ, ହେଁ? କାଣା କାଣା କରୁଛନ୍, କାଣା ନାଇଁ କରୁଛନ୍, ମତେ ବହୁତ ଉସତ ଲାଗୁଛେ। ଯାହା ହଉ, ସମ୍ଭଲେଇଛନ୍ ବାବୁ ଆମର, ନାଇଁ କେଁ, ହେଁ? କାଁ କରବ? ଆଉଛେଁ ମୁଇଁ, ହେଁ? ହଁ, ଠିକ୍ ଅଛେ, ଯାଅ। ଇଏ ବୁଆ, ଇଟା ତ ପୁରା ଘୋର ଜଙ୍ଗଲ ହେଇଗଲାନ। ଇଟା ତ ପୁରା ଏକଦମ କେତେ ମାସ୍ ହେଲାନ, କେତେ ବରଷ ହେଲାନ, ଚାଷ୍ ବାସ୍ କିଛି ନାହିଁ। ଦେଖ, ଦେଖ ତ, ଏଟା ଚାଷ୍ କରୁଛେଁ ବୋଲେ ବାବୁ, ଆଇଜ୍ ମୋର୍ ସାମନା ଥି ପଲେଇ ଆଇଲେ। ହେଁ? ଇଆଡ଼େ ବି ଦେଖ ତ, ଏଟା କିଛି ନାଇଁ। ଇ 3 ଏକର 4 ଏକର ନ ଜମି ନାଇଁ ଆମର୍। ଇଟାକେ ଯଦି ସଙ୍କରି ନାଇଁ ପାରଲେ, ଇ ବେଲେ କାହିଁ ବାହାରୁଛନ୍ ସକାଲୁ? ଆରେ, ଆମର୍ ବୁଇ କହୁଥିଲା, ପୁରା ଖଟୁଛନ୍ ବଢ଼ିଆ ସେ ବୋଲିକରି। ଇଟା ଖଟୁଛନ୍ ଏ। ସେ ଗଲା ବର୍ଷ ଯେନ୍ ଋତୁ ବେଲେ ଆମେ ଏଟା ଯେନ୍ ଧାନ୍ ଦାଇଥିଲୁ ଇଟା, ହେତାର୍ ପରେ ଆର୍ ଇନକେ ଆସି ନାଇଁ ବେଲେ ଲାଗୁଛେ, ମାଏଟ୍ ନାଇଁ ଛିଁ ବାଗିର୍ ଲାଗୁଛେ ଇଆରୁ। ହେଁ? ଜୁଆଇଁ ବୋଲିକି ଭରସା କରବ, ପୁଅ ଲେଖେ ରଖବ, ଆର୍ ଚିନ୍ତା କରବ ବେଲେ ହେବା କେଁ? ହାମ୍ ଅସୁଲ କଥା, ଯାଏସି, ଆମର୍ ନିନିକେ ଭଲସେ ପଚାର୍ ଉଚାର୍ ନାଇଁ କଲେ ନାଇଁ ହୁଏ ଏଟା। ଦେଖ ତ, ଦେଖ ତ, ଦେଖ ତ। ଏ ମା, ଏ ମା, ସରିଗଲା କଥା ସବୁ, ବୁଝଲୁ କେଁ? କାଁ ହେଲା ବାପା? ସରିଗଲା, ସର୍ବନାଶ ହେଇଗଲା ସବୁ କଥା। କାଁ ହେଲା? କାଣା ହେଲା, କାଣା କହେମି କହ। ଦେଖ, ଖେତ୍କେ ଗଲି ମୁଇଁ, ଆମର୍ ପୁରା ଚାରିଆଡ଼େ ବୁଲି ଆଲି, ଯେନ୍ ଅଛେ ଆମର୍ ଯେତ୍କି, ଯେନ୍ 2-4 ଏକର୍ ଅଛେ ବୋଲ ତ, ସୁଖା ବଟା ହେଇଛେ ରେ ମା, କିଛି ଚାଷ୍ ବାସ୍ କିଛି ନାଇଁ ହେଇ। ହେଁ? ପୁରାପୁରି ଏକଦମ କେନୁ କେନୁ ଘାସ୍ ମାଏଟ୍ ଫାଟ୍ ଫାଟି କରି ଆଁ ହେଇଗଲାନ ପୁରା, କିଛି ନାଇଁ କରାହେଇ ଚାଷ୍ ବାସ୍। ହେ ଭଗବାନ, ମୁଇଁ କାହିଁ ଯାଏସି? ଦେଖ ତ ମୁନୁଷ୍ କେ କେତେ ମେହନତ କରୁଛନ୍ ବଏଲା ବେଲେ, ଇମାନେ ଏନ୍ତା ଭୁରକୁଟି କରୁଛନ୍ ବାପା। ତୁଇ କେଭେ ଦିନେ ବି ନାଇଁ ଯାଇ କେ ଖେତ୍ ଆଡ଼େ? ନାଇଁ ଗୋ ବାପା, ମୁଇଁ ନିଅ ନିଅ ବୋଲସି ଯେ, କାଁ ବୋଲସନ୍ ଜାନିଛ ତ? ହଁ। ତୁଇ ମାଝିଟେ, କେନୁ ଜାନବୁ ଖେତ୍ ଖଲାର କଥା ବୋଲସନ୍। ହେଠାନେ ଭୁଲ କରିଦେଲୁ ତୁଇ। ତୁଇ ଯଦି ଜିମି ଜିମି ହେଇତି ତୋର ଯାଇଥିତୁ ଜବରଦସ୍ତି ବି କେଭେ ନାଇଁ, ଏଟା ଜନା ପଡ଼ିଯାଇଥିତା। ହେଁ, ଦେଖ ତ, ହେଁ, କିଛି ନାଇଁ। ଏ ମା, କି ତୁଇ ଠକା ଠକି ନାଇଁ କରବାର୍ ତ ମତେ? ନାଇଁ ଗୋ ବାପା, ମୁଇଁ କାଇଁ ଠକମି ତମକୁ କହ ତ, ହେଁ? ମୁଇଁ ବି ଆଜି ପହେଲା ଜାନୁଛେଁ ଏନ୍ତା ଭୁରକୁଟି କରୁଛନ୍ ବୋଲିକରି, ମୁଇଁ ନାଇଁ ଜାନିଥାଇ। ଇ ମା, ତୁମେ ଇଟା ଦୁହି ଜଣ ମିଶିକରି ଇ ଜମିନ୍ କେ ବନ୍ଧକ ବୁନ୍ଧୁକା ନାଇଁ କରିଦେ ତ କାହନୁ? ଆରେ ମୁଇଁ ତ ସବୁ ମାସେ ଦରମା ପଠଉଛେଁ, ହେଁ? କାଣା ଅସୁବିଧାଟେ ହେଇଗଲା ଯେ ତୁମେ ଏନ୍ତା ଇଟା କରିଦେଇଛ କାରବାରଟେ ଏନ୍ତା? ନାଇଁ ଗୋ ବାପା, ତୁମେ ଭୁଲ ବୁଝୁଛ। ମୁଇଁ ବିଲକୁଲ ନାଇଁ ଜାନି, ତୁମର ଜୁଏ ଜାଣା କରିଥିବେ, କରିଥିବେ, ବୁଝଲ ତ? ବୋଲେ ତୋର ଆଡୁ କିଛି ନାଇଁ ନ? ନାଇଁ। ବୋଲେ ତୁଇ ଇଟା ସେ ବାରିଆଡ଼େ ଶାଗ ଡୁହରି କରୁଥା, ଆର୍ ଏନୁ କୁକୁରା ଖଉଥା, ହେଁ? ସେ ସିଆଡ଼େ ଯାଇକରି ଏଡ଼େ ବଡ଼ କାଣ୍ଡ କରିଦେଲାନ ତାହେଲେ। ମୁଇଁ କେଡ଼େ ସୁନ୍ଦର ପିଲାଟେ ବୋଲି ଭାବୁଥିଲି। ଚାଲ୍, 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 ଦେଖମା ଚାଲ୍। କେନ୍ ଆଡ଼େ ଦୁସରା କାଁ କାଣା କରୁଥିବା ଇ, ଆମେ ଯାଇକରି ଯଦି ନାଇଁ ଦେଖମା, ତଦାରଖ ନାଇଁ କରମା ନାଇଁ, ଭାସି ଯିମା ରେ ମା। ହେଁ? ଛି, ଛି, ଛି। ତୁମେ ତ ଘର ଜୁଆଇଁ ରଖିଛ, କାହାକେ ଦୋଷ ଦେମି କହ ମୁଇଁ? ଇବା ଘର ଜୁଆଇଁ ସଭେ ରଖସନ୍। ଯାର ଘରେ ନାଇଁ ଥାଏ, ପୁଅ ଝିଟେ ଥିସି, ସେ ଘର ଜୁଆଇଁ ନାଇଁ ରଖେ କେଁ? ଘର ଜୁଆଇଁ ରଖଲା ବୋଲି କାଣା ଏନ୍ତା କାଣ୍ଡ କରବେ କେଁ? ଆରେ ଆମେ ପୁଅ ବୋଲିକରି ଭାବଲା ବୋଲିକରି କେନ ଏନ୍ତା ହେଇଛେ? ଇ କଥା ଡିସ୍କସନ୍ ନାଇଁ କରୁ ଆମେ। ଜଲଦି ଚାଲ୍ ଦେଖମା, କିଛି ଅପକର୍ମ ସିଓର କରୁଥିବେ ମାନେ। ବୁଝଲୁ କି ନି? ଚାଲ, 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 ଚାଲ। ଇ କୁକୁରା ଚିଙ୍ଗରା ନାଇଁ କରେ ଠାନେ। ବୁଝଲୁ ରେ ବାବୁ ଅନିଶ। ହଁ। ଯେନ୍ ମଦ ଟିକ ଯେନ୍ତି ପାଏନ୍ ବୋତଲ ଥି ଆନିଛୁ କି ନି? କିଏ ଡାଉଟ୍ ନାଇଁ କରନ୍, ଆରାମ ସେ ନିଫିକିର ପିଇମା, ବୁଝଲୁ। ଲୋକ୍ ଭାବୁଥିବେ ନା କାଁ, ଏମାନେ ଧୁମ୍ ଖଟୁଛନ୍ ଖେତେ ବୋଲି। ଲେକିନ୍ ଏମାନେ କାଣା ଜାନିଛନ୍ କି ଆମେ ଧୁମ୍ ପିଉଛୁଁ ବୋଲି? ମଦର ମହେମା କାହାକେ କହେମା, ଯଦି କହେମା ମାର୍ ଖାଏମା। ଚିନ୍ତା ନାଇଁ କର୍, ହଁ। ସବୁଦିନ ପିଇମା, ସବୁଦିନ ପିଇମା। ଆର୍ ନାଇଁ କାଁ ଚାଷ୍ କାମ୍, ମୋର୍ ମାଝିକେ ତ ଯାହା ଭକୁଆ ବନାଲି ବନାଲି ନ, ହେଲା, ଶେଷ୍କେ ମୋର୍ ଶଶୁରକେ ବି ନାଇଁ କାଁ ଭକୁଆ ବନେଇ ଦେଇଛେଁ, ବୁଝଲୁ? ହଁ। ନାଇଁ କହବୋ। ଜାନିଛୁ ଦାଦା, ମୋର୍ ମା ବି ଯାହା ପଇସା ରଖିଛେ କି ନି, ସବୁ ନେଇ ଆସ୍ଲି ନ ମୁଇଁ। ଶୁନ୍ ତ ରେ ଭାଇ। ହଁ। ପଏସା ପତର୍ କାଣା ହେବା କହ ତ? ଯେତ୍କି ଦିନ୍ ଜିଇଁଥିମା, ପିଇ ଖାଇ କରି ଏସ୍ କର୍ମା। ଦେଖ, କରୋନା ଆଏଲା ଯେ ନାଇଁ କାଏଁ, ସୋଚ୍ ସୋଚ୍ ନାଇଁ କାଏଁ ଲୋକ୍ ପଟ୍ ପଟ୍ ମରିଗଲେ। ଫେରି କାଏଁ ଯଦି ବେମାର୍ଟେ ଆଏବା ନାଇଁ କାଏଁ, ସଭେ ପଟ୍ ପଟ୍ ମରିଯିବେ। ହେ କାଣା ହେ ଧନ୍ ସମ୍ପତ୍ତି, ହେ ପଏସା ପତର୍ କାଣା ହେଟା ସରଗପୁର୍କେ ନେବୁ ବୋ? କିଛି ନାଇଁ ପରେ, କିଛି ନାଇଁ। ଆଏଁ? ହଁ, ବଢ଼ିଆ ହେ, ବଢ଼ିଆ ହୋ, ପୁରା ଏକ ନମ୍ବର। ବୁଝଲୁ ମା? ହେଁ? ଆର୍ କାଣା କହେମା ରେ ମା? ଅଛନ୍ ଗୁଟେ ଚେଲା ଭିର୍ ସାଙ୍ଗେ। ଓ, ପୁରା ଗୁରୁ ଚେଲା, ଗୁରୁ ଜ୍ଞାନ ମୋଟାମୋଟି ହଉଛନ୍। ତମକୁ ଲଜ୍ଜା ସରମ ବଲବାର ଜିନିଷ ନାଇନ କାଏଁ ଗୋ କହ ତ, ହେଁ? ଛି, ଛି, ଦେଖ, ମୋର୍ ସବୁ ବିଶ୍ୱାସ ତ ତୁମେ ବିଷ ମିଶେଇ ଦେଲ। ହେତିର୍ ତୁମେ ମନା କରୁଥିଲ ଖେତ୍କେ ଯିବାର୍ ଲାଗି, ମୁଇଁ ଯିମି ଯିମି ଯେନ୍ ବୋଲୁଥିଲି। ନାଇଁ ବୋ, ତୁଇ କାଣା ଚାଷର କଥା ଜାନିଛୁ କହ ତ? ସବୁ ବାବା ଚକଡ଼ା ପୋକ୍ ମାରି ଦେଇଛେ, ବୁଝଲ? ହଁ, ଚକଡ଼ା ପୋକ ଲାଗିଗଲେ ଏଟା। ହେଁ? ହେ ଜାନ, 400-500 ଟଙ୍କା ଯେନ୍ ଆନୁଥିଲ ଚକଡ଼ା ପୋକ୍ ଲାଗି, ସବୁ ତୁମେ ପିଇ ଦଉଥିଲ ଔଷଧ ବାଗିର୍ ଲାଗୁଛେ। ସେଟା, ଆରଟା, ଚକଡ଼ା ପୋକ ନାଇଁ ଲାଗବେ? ଆରେ ବାବୁ, ତୁମର ଗାଲ ଚିପିଲେ ଗୁରସ ବାହାରବା ହୋ। ତୁମେ ଏଡ଼େ ଏଡ଼େ ଧନ୍ଦା କରି ବସଲନ, ହେଁ? ଦେଖ ତ ମା, ମହା ମୁସ୍କିଲ ଘର ଜୁଆଇଁକେ କାଣା ବିଶ୍ୱାସ କରବୁ ଇଟା? ବାପା, ହେତି ଲାଗି ତାକର ସବୁ ସାର୍ଟ କିନି ଏଡ଼କି ଏଡ଼କି କଣା ଅଛେ, ବୁଝଲ ତ? ଇ ପିଇ କରି ଉଣ୍ଡୁଥିବେ, ଘେଁସରୁଥିବେ କେନ୍ କେନ୍ ନୁ। ହେତି ଲାଗି ମୁଇଁ ଏଛିନି ବୁଝଲି ବୋ, ମୁଇଁ ଯେ କାଏଁ କାମଟା କରୁଛନ୍ ଯେ ରେ ବୁଆ, ଏନ୍ତା ସାର୍ଟ ମାନେ କଣା କଣା ହେଇଯାଇଛେ ବୋଲୁଛେଁ। ଦେଖ, ବାପା ଯେନ୍ ତମକୁ ଘର ଜୁଆଇଁ ଯେନ୍ ରଖିଥିଲେ କିନି, ଆର୍ ପୁଅ ବୋଲି ଯେନ୍ ମାନୁଥିଲେ, ହେ ଯେନ୍ ବିଶ୍ୱାସ ଯେନ୍ ବିଷ ମିଶେଇଛ, ବାପାକେ ବି ଆର୍ ମତେ ବି, ବୁଝଲ? ଆର୍ ହେତିର୍ ପରିଣାମ ତମେ ଦିନେ ନା ଦିନେ ସିଓର ପାଏବ। ଆର୍ ଗୁଟେ କଥା ମୁଇଁ କହି ଦଉଛେଁ, ତୁମେ ଯେନ୍ ଫାଇଦା ନାଇଁ ଉଠେଇଛ, ଯେନ୍ ଘର ଜୁଆଇଁ ଯେନ୍ ରଖିଥିଲେ, ହେ ଘର ଜୁଆଇଁର ଗୁଲଗୁଲା ତୁମେ ନିଜେ ହିଁ ପାଏବ।